ହାଇ ଏଭ୍ରିୱାନ୍, ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ସବୁ କେନ୍ତା ଅଛ ଗାଇସ୍? ସବୁ ବହୁତ ବଢ଼ିଆ ଥିବ, ଆମେ ବି ସବୁ ବଢ଼ିଆ ଅଛୁଁ। ତ ଗାଇସ୍, ଇଟା ହଉଛେ ରଜ ଦିନର ଭିଡ଼ିଓ ଥିଲା, ହେଲେ ମୁଇଁ ଅପଲୋଡ଼ ନାଇଁ କରିଥି, କାଁ ଯେ ମୋର୍ ପାଖେ ଟାଇମ୍ ଏକା ନାଇଁ ମିଲବାର୍ ନା। ଆର୍ ଆପଣମାନେ ଟିକେ ସପୋର୍ଟ ନାଇଁ କରବା ତ ମତେ ବି କିଛି ଇଣ୍ଟରେଷ୍ଟ ନାଇଁ ଲାଗବାର୍ କି ଭିଡ଼ିଓ ଡେଲି ଆନବାର୍ ଲାଗି। ଆପଣମାନେ ମତେ ସପୋର୍ଟ କରତେ କି ପ୍ୟାର ଦେତେ, ତ ମୁଇଁ ବହୁତ ଏକ୍ସାଇଟେଡ଼ ହେଇକରି ମୁଇଁ ଡେଲି ମୋର୍ ଲାଇଫ୍ର, ଡେଲି ଲାଇଫ୍ ମୋର୍ ଦେଖାତି, ମୁଇଁ କାଣା ଖାଇସି, କାଣା କରୁଛେଁ, କାଣା ମୋର୍ କାଣା ଅଛେ, ସବୁ A two Z ସବୁ ଦେଖାତି। ହେଲେ ଆପଣଙ୍କର ବିନା ସପୋର୍ଟରେ ମତେ କେନ୍ତା ମୁଇଁ ଆଗକେ ବଢ଼ି ପାରମି? ଆର୍ ମତେ ଫେର୍ ଆପଣଙ୍କର କିଛି ବି ଭଲ୍ ପାଇବାର୍ ନାଇଁ ମିଲବାର୍ ଲାଗି ମତେ କିଛି ବି ବୋଇଲେ ଭିଡ଼ିଓ ଅପଲୋଡ଼ କରବାର୍ ଲାଗି ଭଲ୍ ନାଇଁ ଲାଗବାର୍। ଖାଲି ଟାଇମ୍ ପାସ୍ କଲା ଭଲିଆ ମୁଇଁ ସବୁ ଭିଡ଼ିଓକେ କରୁଛେଁ। ତ ଦେଖ, ଏଇଟା ହଉଛେ ଆମର୍ ଭବାନୀପାଟଣାର ସ୍ମାର୍ଟ ପାର୍କ ବୋଲି ଅଛେ। ଏଇଟା ହଉଛେ ମୋର୍ ମଉସା ଆର୍ ମୋର୍ ମାଉସୀ ଆର୍ ମୁଇଁ ଆର୍ ମୋର୍ ପିଲା ଟୁକେଲ୍ ଦୁଇଟା ସାଙ୍ଗେ ଆମେ ଯାଇଥିଲୁ ସ୍ମାର୍ଟ ପାର୍କ ବୋଲି, ଯେନ୍ଟା କି ଲାଷ୍ଟ ଥାର୍ଡ଼ ରଜ ଦିନ। ତ ଗାଇସ୍, ଦେଖ, ଏଇଟା ଏଣ୍ଟ୍ରି କଲୁ, ଏଣ୍ଟ୍ରି କି ଜଣ୍ ଟିକଟ୍ କରି ସାରଲା, 20-20 ଟଙ୍କା ଗୁଟେ ଜଣକେ ଟିକଟ୍ ନେଲେ। ତାପରେ ଟିକଟ୍ କରି ସାରଲା ପରେ ଭିତର ଟିକେ ଦେଖ, ଭିଉ ଦେଖାଲି କେନ୍ତା ବହୁତ ଲୋକ୍ ହେଇଥିଲେ। ଆରୁ ଏଇଟା ହଉଛେ ମେନ୍ ଗେଟ୍, ଇନେ ଯୋଉ ଟିକଟ୍ ବନା ଟୋକନ୍ କରସନ୍ ତ କାଉଣ୍ଟର। ଆରୁ ଦେଖ, ଏଇଟା ହଉଛେ ଚାରିକୁତି ଏନ୍ତା ଅଛେ ସ୍ମାର୍ଟ ପାର୍କର ତ ଭିଉ, ଆରୁ ବହୁତ ବଢ଼ିଆ ବଢ଼ିଆ ହେଇଛେ। ଆମେ ଟିକେ ବହୁତ ସନ୍ଧ୍ୟାରେ ଗଲୁ, ତ ଯେନ୍ ଯେନ୍ଟା ଟିକେ ସୁଟ୍ କରିପାରିଲି, ସେ ଜିନିଷ୍ ଦେଖେଇଛେଁ। ଆର୍ ଯେତେ ହେଲେ ବି ମତେ ଟିକେ ଲାଜ୍ ଲାଗ୍ସି ବଡ଼୍ ଲୋକର୍ ସାମନେ ଭିଡ଼ିଓ, ମୋର୍ ନିଜର୍ ଫ୍ୟାମିଲି ଭିତରେ ବଡ଼୍ ଲୋକ୍ ହିଁ ଥିବା, ତ ଟିକେ ଲାଜ୍ ଲାଗ୍ସି ଭିଡ଼ିଓ ସୁଟ୍ କରବାର୍ ଲାଗି। ତ ଫିର୍ ବି ମୋର୍ ମଉସା, ଆଖେର୍ ମଉସାକେ ଟିକେ ଟିକେ ଲାଜ୍ ଲାଗୁଥିଲା ଆରୁ କାଣା କହେବେ କରିକି ଡର୍ ବି ଲାଗୁଥିଲା। ତ ଫିର୍ ମୁଇଁ ଭିଡ଼ିଓ ସୁଟ୍ କଲି। ଆର୍ ଦେଖ, ଗାର୍ଡେନ୍ କେନ୍ତା ମସ୍ତ ଦିଖୁଛେ। ଆରୁ ରାସ୍ତାରେ ଯିବାର୍ ଲାଗି କେନ୍ତା ଶୋ ଗଛ୍ ମାନେ କେନ୍ତା କରି ସୁନ୍ଦର କରି ଲଗେଇଛନ୍ ନାଇଁ କେଁ ଗାଇସ୍? ତ କିଏ କିଏ ଭବାନୀପାଟଣା କି ଆମ କଳାହାଣ୍ଡିର କିଏ କିଏ ଇ ସ୍ମାର୍ଟ ପାର୍କକେ ବୁଲି ଯାଇଛନ୍, ସେମାନେ ଯଦି ମୋର୍ ଭିଡ଼ିଓ ଦେଖୁଛନ୍ ତ ପ୍ଲିଜ୍ ଯାଇକରି ଟିକେ ମତେ କମେଣ୍ଟରେ କହେବେ ଯେ ଇଟା ଆମେ ଯାଇଥିଲୁ ବୋଲିକରି। ତ ଗାଇସ୍, ଇଟା ଆରୁ ଆମେ ଟିକେ ବୁଲି ଆସ୍ଲୁ, ଏନ୍ଜୟ କଲୁ, ଛୁଆ ପିଲାକେ ଖାସ୍ କରି ଦେଖାବାର୍ ଲାଗି। ଆର୍ ରଜ ଟିକେ ଦୁଲି ନିକେ ବହୁ, ଆମ ରଜ ସ୍ପେଶାଲ୍ ଓଡ଼ିଶାରେ, ପୂର୍ବ ଓଡ଼ିଶାରେ ରଜ ସ୍ପେଶାଲ୍ ମନାଯାଏସି। ଆମର୍ ଆଡ଼େ ଯେନ୍ତା ପଶ୍ଚିମ ଓଡ଼ିଶା ଯେନ୍ତା ନୂଆଖାଇ ମନାସନ୍, ସେ ଭଲିଆ ସିଆଡ଼େ ରଜ ଦୋଲି କରସନ୍। ତ ଇଟା ଦେଖ, ମୋର୍ ପିଲା ଯେତେବେଲେ ନିକେ ସ୍ଲାଇଡ଼ିଂ ମାନେ ଦେଖିଲେ, ଦୁଲି ଦେଖିଲେ, ଇଟା ଦେଲେ ତାକର୍ ଗୋଡ଼ ଆର୍ ତଲେ ନି ଚାଲତେ ନା, ସେ ଖାଲି କୁଦି କୁଦି କରି ସବୁଆଡ଼େ ବୁଲି ବୁଲେ। ଆର୍ ଇଟା ହଉଛେ ଟିକେ ଫଟୋ ସୁଟ୍ କରବାର୍ ଜାଗା ମାନେ ଗୁଟେ ଗୁଟେ ଏନ୍ତା ବନେଇଛନ୍ ଭଲ୍ ଭଲ୍ ସିନେରୀ ଟାଇପ୍ର। ତ ଦେଖ, ଇଟା ମୋର୍ ପିଲା ଦେଖ, ସ୍ଲାଇଡ୍ କେନ୍ତା ଚଲଉଛନ୍ ଦେଖ। ଇ ପିଲାକେ ନାଇଁ ପାରି ହୁଏ ନା, ବୁଝଲେ କେଁ? ତ ଦେଖ, ମୋର୍ ଟୁକେଲ୍ କେନ୍ତା ରଜ ଦୁଲିରେ ଦୁଲି ଝୁଲରେ ହାତୀ ଝୁଲ କରିକି ଝୁଲୁଛନ୍। ରଜ ରଜ ବୋଲି ବୋଲି କରି କାଣା କହୁଛନ୍। ତ ଚାଲ, ଆମେ ବି ଟିକେ ଝୁଲମା, କାଁଜେ କେନୁ ଆଇଛୁଁ ରଜ ବେଲକେ, ତ ବାଧ୍ୟରେ ଆମେ ଟିକେ ଝୁଲମା, ଏନ୍ଜୟ କର୍ମା, ମଜା କର୍ମା। ଆର୍ ଆପଣମାନେ ବି ଆମର୍ ସାଙ୍ଗେ ଟିକେ ଏନ୍ଜୟ କରବେ। ତ ଗାଇସ୍, ଦେଖ, ମୋର୍ ପିଲା ନିକେ ହେନେ ଫିସଲ୍ ପଟିରେ ଫିସଲୁଥିଲା, ଆର୍ ସେ ବିଲକୁଲ ତଲେ ବିଲକୁଲ ଖାଲ୍ ହେଇଥିଲା, ସେ ଢାଇକିନା ପଳଲା। ସେ ଟାଇମ୍ରେ ମୁଇଁ ଭିଡ଼ିଓ ଆକ୍ଚୁଆଲି ନାଇଁ ବନେଇଥି। ତ ଯାହା ହେଇଗଲେ ଡ୍ରେସ୍ ପୁରା ଗନ୍ଦା ସବୁ ହେଇକରି। ଆର୍ ଇଟା ଟିକେ ଇଟା ମୋର୍ ମଉସୀ ହସୁଛେ, ସେ ବାବୁକେ ଦେଖିକରି ଏନ୍ତା କଲା, ବୁଆ ପଡ଼ିଗଲା ବୋଲିକରି ସେ ଭାବିକରି ସେ ହସୁଛେ। ଦୁଷ୍ଟ କଥା ନାଇଁ ମାନୁଛୁ ଏନ୍ତା ବଏଲାରୁ। କାହାକି ସେ ତାର୍ ନାତି ତ ସେ କହେଲା। ଆରୁ ଦେଖ, ସମସ୍ତେ କେନ୍ତା ରଜ ଲାଗି ସ୍ପେଶିଆଲ୍, ରଜ ଲାଗି ବୋଲିକରି ଇ ସ୍ମାର୍ଟ ପାର୍କଟା ବହୁତ ସୁନ୍ଦର ସଜା ହେଇଥିଲା। ଆର୍ ପାର୍କ ମାନେ ଦେଖ ସଜାସନ୍ ଟିକେ ଟିକେ। ଆମର ଇଟା ଗୁଟେ ଅଛେ, ଭାଗୀରଥି ପାର୍କ ଗୁଟେ ଅଛେ, ଏନ୍ତା କେତେ ପାର୍କ ମାନେ ଯାଇଛନ୍। କାହା କାହାକେ ପାର୍କ ବୁଲବାର୍ ଲାଗି ଭଲ୍ ଲାଗ୍ସି, ସେ କମେଣ୍ଟରେ ନିଶ୍ଚୟ କହେବେ। ମତେ ଇ ଗଛ୍ ଆର୍ ଇ ଫୁଲ୍ ଖୁବ୍ ଭଲ୍ ଲାଗଲା, ତ ଟିକେ ହାତେ ଟିକେ ଛିଇଁ ଦେଖିଲି ଆର୍ ଭିଡ଼ିଓ ଟିକେ ବନାଲି। ତ ଚାଲ, ଇଆଡ଼େ ନିକେ ଖାଇବାର୍ ପିଇବାର୍ଟା ମାନେ ବନା ଅଛେ। ମୋର୍ ଟୁକେ ବଏଲା ମୁଇଁ ଚାଉମିନ୍ ଖାଇବି, ଇଟା ଖାଇବି, ସେଟା ଖାଇବି। ତ ଚାଲ, ସେଟା ଗଲୁ ଆମେ ଟିକେ। ଏଇଟା ସେ କହୁଛେ ମାମାଲା, ସେନେ ମତେ କହିଲେ ଯେ ଇନେ ଆମର୍ ଫେସ୍ ଦେଖାବାର୍ ମନା, କାଁଜେ କେନୁ ଆମେ ତ ଭିଡ଼ିଓ ବନେଇ ପାରୁ, ହେଲେ ଫେସ୍ ଆମରଟା ନାଇଁ ଦେଖ। ତ ଗାଇସ୍, ମୁଇଁ ତାପରେ ନାଇଁ ଦେଖି, ଆର୍ ତାପରେ ଇ ସାଇଡ଼୍ରେ ଏକା ଯେନେ ଖାଇବାର୍ ପିଇବାର୍ ଅଛେ, କ୍ୟାଣ୍ଟିନ୍ ଅଛେ, ସିଆଡ଼େ ନେଇକେ ଦେଖ ବସବାର୍ ଲାଗି, ଟାଇମ୍ ସ୍ପେଣ୍ଡ କରବାର୍ ଲାଗି, ହୟତ ହଜବେଣ୍ଡ ୱାଇଫ୍ ନିକେ ନ୍ୟୁ କପଲ୍ସ ଅଛନ୍, ପ୍ଲିଜ୍ ଯାଇ ଯିବେ, ଇନେ ଟିକେ ଶାନ୍ତିରେ ବସବେ, ଦୁଇ ଜଣକେ ଦୁଇ ଲୋକ ଭଲ୍ କରି ଚିହ୍ନବେ, ସେ ଟାଇପ୍ର ଗୁଟେ ଏଟା ଭ୍ୟୁ ପଏଣ୍ଟ ବୋଲି ଭାବି ପାରବେ। ଆର୍ ତାପରେ ରଜ ଦୁଲି ଦେଖ, ଦୁଲି ଏକା ଇନେ ବହୁତ ଗୁଡ଼ା ଦୁଲି, ତ ସବୁ ଲୋକ୍ ସବୁଆଡ଼େ ଖେଲୁଛନ୍। ଆମେ ଲାଗି ଖାଇ ନେଇଥି, ତ ଇ ଯୋ ମୁଇଁ ଗୁଟେ ଛୁଆ ଗୁଟକେ ନିକେ ସବୁଆଡ଼େ ଦେଖାଲି, ଗୁଟେ ଛୋଟ ଛୁଆ ଗୁଟେ ଝୁଲୁଥିଲା ଦେଖ। ତ ମୁଇଁ କହିଲି, ଆରୁ ସେଟା ମୋର୍ ଝିଅ ଗଲେ, ଆର୍ ସେ ଛାଡ଼ିଦେଲା, ମୋର୍ ଝିଅ ଗଲା କି ଛାଡ଼ିଦେଲା। ତ ତାପରେ ସେନେ ଟିକେ ଆମେ ନିକେ ସେ କଲୁ। ମୁଇଁ ତ କେତେ ନି କେତେ ମୋଟି, କାଁ ଯେ ନୁ ଖାଇ ଖାଇ କରି ମୋଟି ହେଇଯାଉଛେ, କାଁ କରମି, କେନ୍ତା କରି ଶୁଖମି, କାଣା କରମି ଯେ ମୁଇଁ ନି ଜାନେ। ପୁରା ପେଟ୍ ବାହାରି ଯାଇଛେ ଦେଖୁନ୍। ମୁଇଁ ଭିଡ଼ିଓ ଛାଡ଼ିଛେ, ମତେ ଟିକେ ଭଲ୍ ନାଇଁ ଲାଗବାର୍। ତ ଇଟା ମୋର୍ ମଉସୀ ମତେ ଝୁଲାବାର୍ ଲାଗି ପଛଆଡ଼େ ଗଲା, ଆରୁ ସେ ଇଟା ଏନ୍ତା, ମୁଇଁ ମୋର୍ ଟୁକେଲ୍ କହୁଛେ ଇଟା ଏନ୍ତା କର୍, ସେନ୍ତା କର୍ ବୋଲିକରି। ତ କେନ୍ତା ଲାଗଲା କମେଣ୍ଟରେ କହେବେ, ଆରୁ ଭଲ୍ ଲାଗଲା। ଚାଲ ଟିକେ ଏନ୍ଜୟ କର୍ମା ଭିଡ଼ିଓକେ। ସେ ବାବୁ ହେଇଥିଲେ ବଢ଼ିଆ ଲାଗିଥିଲା। ତାପରେ ଦେଖ, ଏଟା ଖେଲି ଖୁଲା ସାରଲୁ, ଦୁଲି ଦୁଲା ଝୁଲି ସାରଲୁ, ଆର୍ ତାପରେ ଏଟା ନେଇକେ ପେଟ୍ ପୂଜା ଲାଗି ଟିକେ କାଣା ଖାଇବୁ, ଚଟପଟା କାଣା ଖାଉ ବୋଇଲା କି ଏଟା ହଉଛେ ଚଣା ମସଲା ମାନେ ବସେଇଥିଲା। ତ ମୋର୍ ଟୁକେ ବୋଇଲେ ଚାଉମିନ୍ ଖାଇମି ଆଉ ବୋଲି କହୁଥିଲେ, ଆର୍ ମୋର୍ ପିଲା ତ ନାଇଁ କହନା, ସେ ତ ଖେଲି ବୁଲୁଛନ୍, ଇନାକେ ଦେଖା ଯାଉଛନ୍, ତାର୍ ନାଇଁ ମିଲବା। ତ ଇଟା ବସିଛେ ଷ୍ଟଲ୍, ଆରୁ ଇନା ନିକେ ତାକର୍ ମାନକର୍ ଭିଡ଼ିଓ ଏଲାଉ ନାଇଁ ନେ, ହେଥିର୍ ଲାଗି ଟିକେ ଏନ୍ତା କରି ବନାଲି। ସେମାନେ ପରମିସନ୍ ଦେଲେ, ଭିଡ଼ିଓ ବନାଲେ କିଛି ଅସୁବିଧା ନି ହୁଏ, ହେଲେ ଆମର୍ ଚେହେରା ନି ଦିଶବା ବୋଇଲେ। ତ ମୁଇଁ ତାପରେ ନିକେ ଭିଡ଼ିଓ ନାଇଁ ବନେଇ, ଇଟା ମୁଇଁ ଟିକେ ଭିଡ଼ିଓ ସୁଟ୍ କଲି, ତ ଭିଡ଼ିଓ ନାଇଁ ବନେଇ। ତ ଚାଲ, ଆଉ କାଣା କାଣା କଲା, କ୍ୟୁଟ୍ ବେବି ଗୁଟେ ଅଛେ। ଇଟା ମୋର୍ ଝିଅ ଖାଇଲା ପେଟିସ୍ ଖାଇମି କହିଲେ, ତ ସେ ପେଟିସ୍ ଖଉଛନ୍। ଆରୁ ମୋର୍ ମଉସୀ ଆରୁ ମଉସା କରି ଆଇସ୍କ୍ରିମ୍ ଖାଇଲେ। ଆରୁ ମତେ କହେଲା କି ମୁଇଁ ନିକେ ଆଇସ୍କ୍ରିମ୍ ଭଲ୍ ଲାଗେ ନା, ପେଟିସ୍ ଭଲ୍ ନାଇଁ ଲାଗେ ମତେ। ତ ମୁଇଁ କହିଲି କି ମୁଇଁ ଚଣା ମସଲା ଟିକେ ଖାଇବି ବୋଲି। ଏଇଟା ଦେଖ ଚଣା ମସଲା, ଏଇଟା ମଉସା ଆରୁ ମୁଇଁ ଏଇଟା ମଗାଲୁ ଆରୁ ଖଉଛୁଁ। ଆରୁ ମୋର୍ ମାଉସୀ ଖଉଛେ ଆଇସ୍କ୍ରିମ୍, ନିନି ଖଉଛନ୍ ପେଟିସ୍, ଆର୍ ଆମେ ଦୁଇ ଭାଉଜି ଖଉଛୁଁ, ମଉସା ଆର୍ ମୁଇଁ। ଏଇଟା ଚଣା ଚଟପଟି। ଯେତେବେଲେ ଚଣା ଚଟପଟି ଭଲ୍ ଲାଗ୍ସି, ହେଲେ ଏଇଟା ଭଲ୍ ଲାଗେ, ହେତେ ଟେଷ୍ଟ ନାଇଁ ଲାଗୁଥି। ହେଲେ କାଁ କରବ, ଖାଇବାକେ ତ ପଡ଼ବା ନା, ଘିନା ହେଇଛେ ପଇସା ଦେଇକରି 30 ଟଙ୍କା। ତ ଦେଖ, ଏଇଟା ରାତିର୍ ଭିଉ ଟିକେ। ଆମେ ରହି ଯେତେ ବୁଲାବୁଲି କଲା ବେଳକେ ସନ୍ଧ୍ୟା ହେଇ ଆସ୍ଲାନେ, ତ ସନ୍ଧ୍ୟାନେ ତାର୍ ସ୍ମାର୍ଟ ପାର୍କର ଭିଉ କେନ୍ତା ଦିଶୁଛେ ଦେଖ, ବହୁତ ସୁନ୍ଦର ଦିଶୁଛେ। ଆମେ ଦେଖ, ମୁଇଁ କ୍ୟାମେରା ତ ବନାମି ନି ବନେ କନଫ୍ୟୁଜ୍ ହେଇ ବନାଲି ବୋଲିକି ଏନ୍ତା ହେଇଛେ। ଆଗରୁ ନି ଭାବିଥିଲି ମୁଇଁ ବ୍ଲଗିଂ କରମି, କାଣା କରମି ବୋଲିକରି, ହେଲେ ଯେତେବେଲେ ସେନେ ଗଲା ପରେ ଦେଖ, ଇ ଭିଉ ଗୁଟେ କେତେ ସୁନ୍ଦର ଦିଶୁଛେ ଦେଖ। ତ ମତେ ବହୁତ ଭଲ୍ ଲାଗଲା ରାତିର୍ ଭିଉ ଗୁଟେ। ତ ଚାଲ ଫଟୋ ଫୁଟା ହେମା ବୋଇଲୁ, ଏଇଟା ନିକେ, ଏଇଟା ଚାରିକୁତି ଦେଖେଇ ବୋଲୁଛେ ଟିକେ, ରାତିର୍ ଭିଉ ଟିକେ ଦେଖେଇ ଦେସି। ଆର୍ ବହୁତ ଲୋକ୍ ଅଛନ୍ ଆର୍ ବହୁତ ଲୋକ୍ ଆସୁଛନ୍ ଯାଉଛନ୍ ବି, ଯେତେ ଯାଉଛନ୍ ସେତେ ଆସୁଛନ୍। ମୁଇଁ ଏଇଟା ଖାଲି ଖାଲି ଜାଗା ଆଡ଼େ ଅଛେ, ତ ହେଥିର୍ ଲାଗି ଏଇଟା ମୁଇଁ ବୋଲେ ଏତ୍କି ଦେଖୁଛେଁ, ବାକି ବହୁତ ଲୋକ୍ ସେ ଦେଖ, ସେ ଆଗକେ ଦେଖ, ସେ ପଏଣ୍ଟ ମାନେ ଯେନ୍ଟା ଅଛେ, ଭଲ୍ ଭଲ୍ ପଏଣ୍ଟ ସେମାନକେ ସେନେକେ ଯାଇକରି ସେମାନେ ରହୁଛନ୍ ଆରୁ ଏନ୍ଜୟ କରୁଛନ୍। ଆରୁ ଇନେ ମୋର୍ ପିଲା ନିକେ ନାଇଁ ଆସ୍ବାର୍, ସେ ସ୍ଲାଇଡିଂ କରୁଛେ, ସେ କହୁଛେ, ବହୁତ ହଇରାଣ କରୁଛେ ସେ, ତାକେ ଜବରଦସ୍ତି ଆନା ହେଲା। ତ ଇଟା ମୋର୍ ଝିଅ ଟିକେ ଇଟା ସୁଟ୍ କରୁଥିଲେ, ମୁଇଁ ଯେତେବେଲେ ବାବୁକେ ଆନି ଯାଇଥିଲି। ଆରୁ ଚାଲ, ଭିଡ଼ିଓ କେନ୍ତା ଲାଗଲା କମେଣ୍ଟରେ ନିଶ୍ଚୟ କହେବେ। ଆରୁ ଇଟା ଯଦି ଭଲ୍ ଲାଗଲା ତ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ କରବେ। ଏନ୍ତା ଭିଡ଼ିଓ ଦେଖବାର୍ ଲାଗି ମତେ ଟିକେ ପ୍ଲିଜ୍ ଟିକେ ଉତ୍ସାହିତ କରବେ, ନିଜର ନିଜର ଭଲ ପାଇବା ଦେବେ। ଜୟ ଜଗନ୍ନାଥ।